ସବୁ ଧାନ୍ ଧୁନା ସରଲା ପରେ ହେସି ଇଟା। ତାର୍ ଫଲ୍ର ନାଁ ତ ନାଇଁ ଜାନେ, ଯଦି କିଏ ଜାନିଛ ହେଲେ କମେଣ୍ଟ କରବ। Hello friends, welcome to our new vlog. ତ ବହୁତ ଦିନ ପରେ ଇଟା ସାଇକେଲିଂ କରୁଛେଁ, କାଏଁ ଯେ ସାଇକେଲ ଚୋରି ହେଲା ପରେ ଆଉ ସାଇକେଲିଂ ନି କରବାର୍ ନା ମୁଇଁ। ବହୁତ, ଓ ଦେଖନ, ବହୁତ କୁହୁଡ଼ି ହେଇଯାଇଛେ। ତ ଆଜିକା ଯିବି ମସ୍ତ ଟିକେ ବୁଲାବୁଲି ଟିକେ କରସି, ସାଇକେଲିଂ କଲେ ବହୁତ ଭଲ୍ ଏ। ଓ ତ ଦେଖାମା ଆଗକେ ଟିକେ କାଣା କାଣା, କେତେ ଦୂର ଯାଇ ପାରବି, ଯେତ୍କି ଦୂର ଯିବା ଏତ୍କି ଯିବି, ଆଉ କାଣା କରବି। ଆସିଗଲେ ନା। ଓ ଏଇଟା ହେଲା ନୂଆପଡ଼ା ଯିବା ରେଲୱେ ଷ୍ଟେସନ ରୋଡ। ତ ଯାଉଛେ ଆଗକେ। ଓ ମୌସମ ବହୁତ ପୁରା ବହୁତ କୁଲ କୁଲ ଅଛେ। ଓ ମସ୍ତ ଲାଗୁଛେ ପୁରା ସାଇକେଲିଂ କରବା ଲାଗି। ତ ମୁଇଁ ଆଜିକା ଜଙ୍ଗଲ ଆଡ଼େ ଗୁଟେ ଯିବାର ଅଛେ। ଜଙ୍ଗଲକେ ଗଲେ ବହୁତ ଦିନ ହେଲା ଟ୍ରାଭେଲିଂ ନି କରବାର୍। ଆକ୍ଚୁଆଲି ସବ୍ କାମ ଧାମରେ ବିଜି, ତ ଟ୍ରାଭେଲିଂ କରି ନି ପାରବାର୍। ଆଉ କାଁ କରମା? ପୋଷ୍ଟର, ପଦମପୁର ଯିବା ଲାଗି 60 କିଲୋମିଟର। ଓ, ଲେକିନ୍ ଆମେ ଏତେ ଜୋର ଯିବାର୍ ନାଇଁ ନା। ଓ ମାଇ ଗଡ୍, ଏତେ କୁଦା କୁଦି କୁଦିଛେ। ଓ, ଗାଡ଼ି ବି ବହୁତ ରଫତାର, କୁହୁଡ଼ି ଖତରନାକ ହେଇଛେ। ଓ, ଇଆଡ଼େ ବି ଖତରନାକ କୁହୁଡ଼ି। ଓ ମାଇ ଗଡ୍, ଥଣ୍ଡାରେ ଥର ଥରି ଯାଉଛେ ଲାଗୁଛେ। ତ କି କଷ୍ଟରେ ବାବା, ହସ୍ପିଟାଲ ଥିଲା, ଲେକିନ୍ ହସ୍ପିଟାଲ ନାଇଁ ନା ଏଟା। ଅଲରେଡି ହସ୍ପିଟାଲ ଥିଲା ଏଇ ପାଖେ, ବନ୍ଦ ହେଇଗଲା ନା। ତ ମର୍ଣ୍ଣିଂ ୱାକ୍‌ରେ ଯାଉଛନ୍ତି ଦି ଜଣ। ଖତରନାକ କଲର ଦିଆହେଇଛି ଘରେ, ଏକ ନମ୍ବର ଦିଶୁଛି ବି, ଗୋଟେ ମସ୍ତ ଘର ବନା ହେଇଛି। ଓ ପିଙ୍କି ବସ୍ ଆସିଗଲା 6 ଭୁବନେଶ୍ୱରରୁ, କରେକ୍ଟ 7 ବାଜେ ଲାଗି ଆସିଛି। ଓ ଏଇଟା ହେଲା ବି ରେଷ୍ଟୁରାଣ୍ଟ ଗୋଟେ ଅଛେ। ଓ ଏଇଟା କାଣା ୟା, ବିୟର ବାର। ଇନ ଗୋଟେ କାଣା ଅଛି, ଫାଇନାନ୍ସ ବ୍ୟାଙ୍କ। ଓ ଟ୍ରକ୍ ଗୋଟେ ବହୁତ ବଡ଼। ଓ JCB ଗାଡ଼ି ନା, ଇଞ୍ଜିନିୟର ସେକ୍ସନ। ଓ ଇନ ଗୋଟେ ମସ୍ତ ମେଡିକାଲ ବି ଅଛେ, ଆଉ ଡାକ୍ତର ଆକ୍ଚୁଆଲି। ଓ ଇନ କମ୍ପ୍ଲେକ୍ସ ମାନେ ବନିଯାଇଛେ ୟାର। କମ୍ପ୍ଲେକ୍ସ, କମ୍ପ୍ଲେକ୍ସ ଖତରନାକ ହେ। କମ୍ପ୍ଲେକ୍ସ ମାନେ ବନିଯାଇଛେ ଇନ। ଓ ଇନ ଗୋଟେ କାଣା ଅଛେ, ଖତରନାକ ଜାଗା। ଆକ୍ଚୁଆଲି ମତେ ଯିବାର ଅଛେ ଏ ରାସ୍ତାରେ। ଏଇଟା ଗୋଟେ ଦୁକାନ ବନ୍ଦ ଅଛେ। ଏ ରାସ୍ତାରେ ଯାଉଛେଁ। ଆଉ ଥଣ୍ଡା ଥଣ୍ଡା କୁଲ କୁଲ, ହେପି ହେପି ହୁଲ ହୁଲ। ଓ କ୍ୟା, ଏଇଟା ଗୋଟେ କାଣା? ତାରପରେ କେଁ ବସ୍ ଆସୁଛେ ଏଇଟା? ବଡ଼ ପଣ୍ଡା, ବଡ଼ ପଣ୍ଡା ବସ୍। ଓ ନୋ, ଖାଲି ଖାଲି ହେଇଛେ। ଓ ଇଆଡ଼େ ସବୁଆଡ଼େ ଘର ମାନେ ବନି ସାରିଲାନ ଅଲରେଡି। ଓ ଖତରନାକ, ଭିତର ଭିତରେ ବି ଘର ଘୁରା ବନେଇ ଦେଇଛନ୍ ଏବେ। ଆକ୍ଚୁଆଲି ଜାଗା ମାନେ ଏଟା ଗୋଟେ ନୂଆ ଘର ବନିଗଲା। ଓ ଏ ଜଙ୍ଗଲ ଭିତରେ ବି ଘର ମାନେ। ରେଲୱେ ଷ୍ଟେସନ ଯିବାର ଲାଗି ସିଧା ରାସ୍ତା ନା 3 କିଲୋମିଟର। ଏଖନି ରେଲୱେ ଷ୍ଟେସନ ଯିବାର ନା, ଅଲଗା କିଛି ଜଙ୍ଗଲ ଆଡ଼େ ଯିବାର ଅଛି ନୂଆ ରାସ୍ତାରେ। ଓ ଗଡ୍, ଏତ୍କି ଥଣ୍ଡାରେ ବି କୁଦୁଛନ୍ ବାଇକ୍‌କେ। ତ ସାଇକେଲରେ ବହୁତ ଥଣ୍ଡା, ସାଇକେଲରେ ପୁରା ହାଲତ ବେଣ୍ଡ ହେଇଯିସି ମୋର୍ ସାଇକେଲରେ। ଓ ସାଲେଭଟା ଯିବାର ରାସ୍ତା। ଏ ସିଆଡ଼େ ଯିବାର ଥିଲା, ଲେକିନ୍ ଗୋଟେ ମସ୍ତ ସିଆଡ଼େ ନିଜେ ନା ସିଧା। ଏଟା ହେଲା ପେଟ୍ରୋଲ ପମ୍ପ। ତ ଇଆଡ଼େ ଗୋଟେ ରାସ୍ତା ଅଛି, ଇଆଡ଼େ ଯିବି। ଓ ସେ, ଏଟା ହେଲା ପେଟ୍ରୋଲ ପମ୍ପ, ପେଟ୍ରୋଲ ପମ୍ପ। ତ ମତେ ନୂଆ ରାସ୍ତା ଟିକେ ଯିବାକୁ ପଡ଼ିବ। ଇଆଡ଼େ ଟିକେ ଯିମା, ଇଆଡ଼େ ବହୁତ ଦିନ ହେଲା ଆମର ପୁରାନା ଆଡ୍ଡାକେ ବୁଲି ନି ଯିବା। ସାଇକେଲକେ ଟିକେ ତଲକି ନେବା ପଡ଼ବା, ଲେକିନ୍ ଆମର ପୁରାନା ଆଡ୍ଡା ଟିକେ ବୁଲିକିନି ଆଇଙ୍ଗା। ଓ ଦେଖୁନ୍, ପୁରା ମସ୍ତ ଗଛ୍ ମାନେ ଏନ୍ତା ଝାଡ଼ି ବନା ହେଇଛେ, ଖତରନାକ ଦିଖୁଛେ। ଓ ମତେ ଇନୁ ଉତରିକିନା ଯିବା ପଡ଼ବା, ସିଆଡ଼େ ରାସ୍ତା ଅଛି କି ନାଇଁ ଦେଖବାର୍ ପଡ଼ବା। ଲା ଲା ଲା। ଆରେ, ଉତରିକିନା ଯିବା ପଡ଼ବା। ତ ମସ୍ତ, ଇଟା ହେଲା ମୋର ପୁରାନା ଆଡ୍ଡା ଗୁଟେ ଥିଲା, ବୁଲି ଆସୁଛେଁ ଇଆଡ଼େ ଟିକେ। ବୋର ଫୋର ଥିବା ବେଲେ ନେଇକିନା ଯିମା। ଇନ ମିଠା ବୋର ଥିଲା, ଅଛେ କେନ୍ ଆଜି। ଓ ଖତରନାକ, ଖତରନାକ ଜାଗା ହେ ପୁରା। ଭାଲୁ ଆଏସି ଇନ। ଇଆଡ଼େ ଡାଲ ଧାନ ବି କରସନ୍, ତ ସେ ପାର୍ ନେ କରୁଥିମା, ଟିକେ ଦେଖବାର୍ ପଡ଼ବା। ତ ଦେଖୁନ୍, ମୁଇଁ ଫାଇନାଲି ଆସିଯାଇଛେଁ ଜଙ୍ଗଲ ଗୁଟେ, ଏକ ନମ୍ବର ଜଙ୍ଗଲଟା, ପୁରା ଜଙ୍ଗଲ ହିଁ ଜଙ୍ଗଲ ଅଛେ। ଲେକିନ୍ ଭିତର ଆଡ଼େ ନାଇଁ ଯାଏ, ଇଆଡ଼େ ଭାଲୁ ଏରିଆ। ଲା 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 କରାହେଇଛେ। ଗଜା ହେବା ନା ଜନା ବି ନି ପଡ଼ବା। ଏବେ ଏବେ ନୂଆ ନୂଆ ଲଗା ହେଇଛେ ଧାନ। ରେନ ଦେଖିଲେ ଟିକେ ଟିକେ ବୁରୋ ଅଛେ, ଲେକିନ୍ ତାର୍ ମିଠାଟା କି ଖଟା ଟିକେ ଦେଖମା। ଆକ୍ଚୁଆଲି ଦେଖମା ନାଇଁ, ଟୋଲସି ନା ସିଧା। ଦେଖମା, ଦେଖମା। ଓ, ବୋରୋ ଛୋଟ ଛୋଟ ଅଛେ ୟାର। ମିଠାଟା କି କେନ୍ତା ଟିକେ। ମିଠାଟା ନି ହେଇଛେ, ଛୋଟ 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 ଅଛେ। ବାକି ଇଟା ଭଲ୍ ଲାଗ୍ସି, ବହୁତ ଭଲ୍ ଲାଗ୍ସି। ଏତେ ଗଛକେ ଭାଙ୍ଗି ଦଉଛନ୍, କେନ୍ତା ଲାଗ୍ସି? ଗଛ ଭାଙ୍ଗିଦେଲେ ଫଲ୍ କେନ୍ତି ଅଛେ, ଲେକିନ୍ ଇଟା କଞ୍ଚା ଅଛେ। ଓହୋ। କଞ୍ଚା ଅଛେ। ବସ୍ ଏତ୍କି ଥିସି। ହଁ, ବେଶୀ ନାଇଁ ଅଛି। ଆଉ ଗୁଟେ ଫଲ୍ ନେବାର୍ ଥିଲା, ଲେକିନ୍ ଭିତର ଆଡ଼େ ଅଛି, ଏ ତ ଅଛି ୟାର ସେଟା। ସେଟା ହିଁ ଖୋଜୁଥିଲି। ଓ ମାଇ ଗଡ୍, ମିଲିଗଲା ୟାର। ବହୁତ ଦିନ ପରେ ଏଇଟା ହିଁ ଖୋଜୁଥିଲି। ଇନ ମିଲିଗଲା, ଇନ ହିଁ ତୋଳି ପକାସି। ସେ ଆଡ଼ୁ ଟିକେ ଯାସି। ଏ ତାର ଫଲ୍, ଓ, ବହୁତ ଖୁଶ, ବହୁତ ଖୁଶ ଲାଗୁଛେ। ମିଲିଗଲା, ଏଇଟା ହିଁ ଖୋଜୁଥିଲି। ଏ, କି କଷ୍ଟ ରେ ବାବା। ଆକ୍ଚୁଆଲି କଣ୍ଟା ବାଜା ହେ। କି କଷ୍ଟ ରେ ବାବା। ଟିକେ ସାଇଡ୍ କରିଦଉଁ ୟାର। ଏଇ ଦେ। ଇଟାକେ, ଏଇ ଆଗ ଆଡ଼େ, ଫ୍ରଣ୍ଟ ଆଡ଼େ ଦେଖାସି। ଇଟାକେ ହିଁ ଖୋଜୁଥିଲି, ଇ ଫଲ୍ ବହୁତ ମିଠା ଲାଗ୍ସି। ଆକ୍ଚୁଆଲି ଇ ଫଲ୍ ଜଙ୍ଗଲରେ ହିଁ ମିଲସି, ବହୁତ ମିଠା, ଚିନି ଏନ୍ତା ଲାଗ୍ସି। ଟିକେ ତୋଲି ପକାସି ବହୁତ ସାରା, ବହୁତ ମିଠା ଲାଗ୍ସି। ପୁରା ପାଚିଗଲା ନା, ସବୁ ଧାନ ଧୁନା ସରଲା ପରେ ହେସି ଇଟା। ତାର ଫଲ୍ର ନାଁ ତ ନାଇଁ ଜାନେ, ଯଦି କିଏ ଜାନିଛ ହେଲେ କମେଣ୍ଟ କରବ। ୟା, ମତେ ତ ଜନା ନାଇଁ ନା କାଣା କହେସନ୍। ଆକ୍ଚୁଆଲି ଛୋଟ୍ ଥିଲା ବେଲେ ଜାନିଥିଲି, ଆଉ ତାର୍ ୟାଦ୍ ନି ନା କାଣା କରି କହେସନ୍ ଯେ, ଯଦି କିଏ ଜାନିଛ ହେଲେ କମେଣ୍ଟ କରିବ। ଓ, ବହୁତ ଟେଷ୍ଟ ଲାଗ୍ସି, ବହୁତ ଚିନି ଏନ୍ତା ମିଠା ଲାଗ୍ସି। ଏକ ବହୁତ ଦିନ ଖୋଜୁଥିଲି ଗଛ୍। ଆକ୍ଚୁଆଲି ଏତ୍କି ସାରା ହେଇଗଲା, ଆମର୍ ମିଠୁ ଲାଗି ନି ଦେବି ବହୁତ, ମିଠୁ ମାନେ ବହୁତ ଖେସନ୍, ମିଠାଟା ଏକ ନମ୍ବର ଲାଗ୍ସି ପୁରା। ତ ମଣିଷ୍ ମାନେ ଛାଡ଼, ଇଟା ବହୁତ ସାରା ଅଛେ। ଓ, ସେନ ବୋଇର୍ ଗଛ ଅଛେ ବହୁତ ୟାର, ଲେକିନ୍ କୁଟି ଦେଇଛନ୍, କାଁ କରାଯିବା? ଏଇ ଫଲ୍ ବି ନିଜେ ଗଛ୍ ମାନକେ କାଟି ଦେଇଛନ୍, କାଁ କରାଯିବା? ଦେଖନ୍, ବହୁତ ସାରା ତୋଲିଛେ, ଇଟା ଏତ୍କି କାଫି ହେ। ଲେକିନ୍ ବହୁତ ସାରା ଅଛେ, ଭିତରେ ଭିତରେ ଅଛେ, ବହୁତ ସାରା ଅଛେ। ଲେକିନ୍ ମୁଇଁ ମୋର୍ ଗ୍ୟାଙ୍ଗକେ ଧରିକିନା ଆସ୍‌ବି ନେକ୍ସଟ ଟାଇମ୍। ଏବେ ଟିକେ ମଜା ନାଇଁ ଆସ୍‌ବା। ଫିର୍ ବି ଅଧା ଯେତ୍କି ଅଛେ ପାଖଟା ନେଇଯାଇଥିସି ମିଠାଟା। କାଏଁ ଯେ ପୁରା ଶୁଖିଗଲେ ଭଲ୍ ନାଇଁ ଲାଗେ, ଟିକେ ଟିକେ ଲାଲ୍ ଲାଲ୍ ହେଇସାରଲା ନା ଏଟା ଭଲ୍ ଲାଗ୍‌ବା। ଓଃ, ତ ନା ବହୁତ ହେଇଗଲା। ତ ଏବେ ମୁଇଁ ରିଟର୍ନ ଘର୍ ଯିବି। ଇଟା ଖାସ୍ ଇଥିର୍ ଲାଗି ମୁଇଁ ଆସିଥିଲି, ଇଟା ଆଉ ବୋର ଲାଗି, ଏନ୍ତା ବୁଲବା ଲାଗି ବି। ତ ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ।